ଜଲ୍ ମହାଦେବ ମନ୍ଦିର। ଜଲ୍ ମହାଦେବ ମନ୍ଦିରଟା ହରିଶଙ୍କର ଗଲା ରାସ୍ତାରେ ପଡ଼୍ସି। ଚାରିଆଡ଼େ ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରା ଗନ୍ଧମାର୍ଦ୍ଦନ ପର୍ବତ ତଲେ ଅଛେ ଇ ଜଲ୍ ମହାଦେବ ମନ୍ଦିରଟା। ଆଉ ଇ ଜାଗାରେ ବହୁତ ସାରା ଛୋଟ ବଡ଼ କରି ୱାଟରଫଲ୍ ଅଛେ। ଆଉ ସେ ୱାଟରଫଲ୍ ଭିତରେ ଗୁଟେ ଶିବଲିଙ୍ଗ ଅଛେ, ଯେନ୍ଟା କି ସେ ଜାଗାରେ ସବୁବେଲେ ପାନି ପଡୁଛେ, ସେଟା ଗୁଟେ ଖାଲ ଭିତରେ ଅଛେ। ଆଉ ସେ ଶିବଲିଙ୍ଗଟା କେତେ ଭିତରେ ଅଛନ୍ ବି ସେଟା ବି ଜଣା ପଡ଼ବାର୍ ନାଇଁ। ଚାଲ, ସେ ଘଞ୍ଚ ଜଙ୍ଗଲରେ ଥିବା ଜଲ୍ ମହାଦେବ ମନ୍ଦିରକେ ଏବେ ଆମେ ଏକ୍ସପ୍ଲୋର କର୍ମା। ତ ଇ ଜାଗାକେ ଆସ୍ଲା ପରେ ଆପଣମାନେ ସିଧା ଯେନ୍ ରାସ୍ତାଟା ଅଛେ, ଏଇଟା ହଉଛେ ହରିଶଙ୍କର ମନ୍ଦିର ଯିବା ରାସ୍ତା। ଆଉ ଯେନ୍ ଡେବ୍ରି ଆଡ଼େ ଯେନ୍ ରାସ୍ତାଟା ଅଛେ, ଏଇଟା ହଉଛେ ଜଲ୍ ମହାଦେବ ଯିବାର ରାସ୍ତାଟା। ତ ବାହାରିମା ଏବେ ଆମେ ଲେଫ୍ଟ ସାଇଡ୍କେ। ଭାଇନା, ଜଲ୍ ମହାଦେବ ରାସ୍ତା କେନ୍ଟା? ସିଧା। କେନ୍ତା ରାସ୍ତା, କେନ୍ତା ହେଇଛେ? ହଁ, ଭଲ୍ ଅଛି। କେତେ କିଲୋମିଟର? ହଁ, ଯିବା। ଜଲ୍ ମହାଦେବ ଯିବା ରାସ୍ତାରେ ବହୁତ ସାରା ଆପଣମାନଙ୍କୁ ଅଫରୋଡିଂ କରିକି ଯିବାର୍କେ ପଡ଼ବା। ଆଉ ଅଫରୋଡିଂ କରି କରି ଗଲା ବେଲକେ ସେ ଜାଗାର ପ୍ରାକୃତିକ ସୌନ୍ଦର୍ଯ୍ୟଟା ବହୁତ ବଢ଼ିଆ ଲାଗ୍ସି। ଆଉ ଚାରିଆଡ଼େ ବସ୍ ଖାଲି ପାହାଡ଼ ଆପଣଙ୍କୁ ସବୁ ଦେଖବାର୍କେ ମିଲବା। ତ ଏନ୍ତା କରି ଆମେ ପହଞ୍ଚି ଗଲୁ ଜଲ୍ ମହାଦେବ ମନ୍ଦିର ତକ୍। ଆଉ ଜଲ୍ ମହାଦେବ ମନ୍ଦିରଟା ଆକ୍ଚୁଆଲି ବହୁତ ଜଙ୍ଗଲ ଭିତରେ ଅଛେ। ଆଉ ଇ ଜାଗାର ୱାଟରଫଲ୍ର ସାଉଣ୍ଡଟା ବହୁତ ସୁକୁନ ଭରା। ଆଉ ହର୍ ୱାଟରଫଲ୍ର ସାଉଣ୍ଡଟା ସବୁବେଲେ ସୁକୁନ ଭରା ଥିସି, ସବୁବେଲେ ସୁକୁନ ଫିଲ୍ ହେସି। ଆଉ ଇ ଜାଗାରେ ବହୁତ ବଢ଼ିଆ ଘଞ୍ଚ ଜଙ୍ଗଲ ଅଛେ, ଆଉ ବହୁତ ବଢ଼ିଆ ଜାଗାର ପରିବେଶ। ତ ଗାଇଜ୍, ଇଟା ହଉଛେ ସେ ଜାଗାଟା, ଯେନ୍ ଜାଗାରେ ଶିବଲିଙ୍ଗଟା ସେ ଖାଲ ଭିତରେ ଅଛନ୍। ଆଉ ଇ ଜାଗାରେ କେତେ ଖାଲ ଭିତରେ ସେଟା ଅଛନ୍, ଇ ଜାଗାରେ କେହି ସେଟା ଜାନି ବି ନାଇଁ। ଆଉ କେତେଟା ଭିଡ଼ିଓ ମୁଇଁ ଦେଖିଥିଲି, 72 ଫୁଟ ତଲରେ ଅଛନ୍। ଆଉ କେତେଟା ଭିଡ଼ିଓ ଦେଖିଥିଲି ଯେ ସେ 7 ବର୍ଷ ବୋଲବମ୍ କରି ସାରିଲା ପରେ ସେ ଶିବଲିଙ୍ଗକେ ଛୁଇଁ ପାରିଥିଲେ। ଆକ୍ଚୁଆଲିରେ ବହୁତ ବହୁତ ଭିତରେ ଅଛେ। ମୁଇଁ ବି ଟ୍ରାଏ କଲି କି ଛୁଇଁ ନାଇଁ ପାରଲି ସେ ଶିବଲିଙ୍ଗକେ। ଆଉ ଇ ଜାଗାର ଇଟା ହଉଛେ ସେ ମେନ୍ ୱାଟରଫଲ୍ଟା, ବହୁତ ବଢ଼ିଆ ଅଛେ। ତ ଇଟା ଥିଲା ଆଜି ଜଲ୍ ମହାଦେବର ଭିଡ଼ିଓ। ଆପଣମାନଙ୍କୁ କେନ୍ତା ଲାଗଲା ଇ ଭିଡ଼ିଓଟା, ଆପଣମାନେ କମେଣ୍ଟ ଦ୍ୱାରା ସିଓର ବତାବେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଗୁଟେ ଲାଇକ୍ କରିଦେବେ ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। See you next video. Till then, take care. Bye bye.